ଆଜି ହଉଛେ ମୂଳାଷ୍ଟମୀ ବି, ତାର ସାଙ୍ଗେ ସାଙ୍ଗେ ଦ୍ୱିତୀବାହନ ଓଷା, ଆଉ କିଏ କିଏ କହେସନ୍ ଦ୍ୱିତୀୟା ଓଷା, ଆମର ଆଡ଼େ କହେସନ୍ ପୁଅ ଜିଉନ୍ତିଆ ଓଷା। ଜଣେ ମଣିଷ ଯିଏ କି ମତେ କରେଇଥିଲେ ଏଇ ଦ୍ୱିତୀୟା ଓଷା ପୁଅ ଜିଉନ୍ତିଆ, ସେ ହଉଛେ ଆଜି ସେ ଆମର ଭିତରେ ନାଇଁ ନା, ମାନେ ମୁଇଁ ପଲେଇ ଆସିଛେଁ ଭୋଗ ଧରି କରି। ଉପାସ କରବ, ଫେର୍ ପୂଜା ପାଖେ ଟିକେ ନେଇ ଯିବ ବେଲେ ଥୋଡ଼ି ମନ ଲାଗ୍ସି କେଁ। ହେ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ମା ମାଣିକେଶ୍ୱରୀ, ଜୁହାର। ଆପଣମାନେ କେନ୍ତା ଅଛନ୍ ଫ୍ରେଣ୍ଡସ୍ ମାନେ? ମୁଇଁ ତ ବହୁତ ବଢ଼ିଆ ଅଛେଁ। ଆଶା କରୁଛେଁ କି ଆପଣମାନେ ବି ବହୁତ ବଢ଼ିଆ ଥିବେ। ତ ଚାଲ, ଆଜି ନ୍ୟୁ ନ୍ୟୁ ଆଉ ଫ୍ରେଶ୍ ବାଲା ବ୍ଲଗ୍‌କେ ଆମେ ଷ୍ଟାର୍ଟ କର୍ମା। ଆପଣମାନଙ୍କୁ ଆଜି ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍‌ରେ ବହୁତ ବହୁତ ଢେର ସାରା ସ୍ୱାଗତ। ଫ୍ରେଣ୍ଡସ୍ ମାନେ, ଆଜି ହଉଛେ ରବିବାର ଆଉ ଆଜି ହଉଛେ ଗୋଟେ ବହୁତ ଭଲ୍ ଦିନ। ଭଲ୍ ଦିନ ମାନେ ଆଜି ବହୁତ ପୂଜା ଅଛେ, ଯେନ୍ତା କି ଆପଣମାନେ ଜାନିଛନ୍, ଆଜି ହଉଛେ ମୂଳାଷ୍ଟମୀ ବି, ତାର ସାଙ୍ଗେ ସାଙ୍ଗେ ଦ୍ୱିତୀବାହନ ଓଷା, ଆଉ କିଏ କିଏ କହେସନ୍ ଦ୍ୱିତୀୟା ଓଷା, ଆମର ଆଡ଼େ କହେସନ୍ ପୁଅ ଜିଉନ୍ତିଆ ଓଷା। ତ ଆଜି ହଉଛେ ପୁଅ ଜିଉନ୍ତିଆ ଓଷା, ଆଉ ମୁଇଁ ବି କରିଛେଁ। ଆଉ କିଛି ଲୋକମାନେ କନଫ୍ୟୁଜନ ହଉଥିବେ ଯେ ମାନେ ଯାହା ପିଲା ଛୁଆ ହେଇଥିଲେ ସେ କରସନ୍ ବୋଲିକରି, ବାକି ନୁହେଁ। ଆମର ଶାଶୁଘର ଆଡ଼େ ନା ପିଲା ଛୁଆ ନାଇଁ ହେଇଥିଲେ ବି ବାହା ହେଲ ବେଲେ, ବାହା ହେଲ ମିନ୍ସ ଦ୍ୱିତୀବାହନ ଓଷା କରବ ହିଁ କରବ। ଇଆଡ଼େ ପୁଅ ଜିଉନ୍ତା କହେସନ୍ ବୋଲେ ତ ଆଉ କରବାଟା ବାଧ୍ୟ। ଆମର ଆଡ଼େ, ମୋର୍ ମା ଘର ଆଡ଼େ ବେଲେ ନାଇଁ ସେ ପିଲା ଛୁଆ ହେଇ ସାରିଲା ପରେ ଏକା ଦ୍ୱିତୀୟା ଓଷା କରସନ୍। ବାକି ଇଆଡ଼େ ବାହା ହେଲ ବେଲେ ସାବିତ୍ରୀ ତ କରବ କମନ୍ କମନ୍, ତା ସାଙ୍ଗେ ସାଙ୍ଗେ ଦ୍ୱିତୀୟା ଓଷା ବି କରବାଟା କମନ୍ ହିଁ କମନ୍। ତ ମୋର୍ ବାହା ହେଲା ବର୍ଷ ମୁଇଁ ମେ ମାସେ ବାହା ହେଇଥିଲି, ଆଉ ଇଟା କାଁ ପଡ଼ିଥିଲା ସେପ୍ଟେମ୍ବର ମାସେ ନା ସେପ୍ଟେମ୍ବର ଲାଷ୍ଟ ଆଡ଼କେ ପଡ଼ିଥିଲା। ତ ସେଟା ବି ଇଥର ବି ପଡ଼ିଛେ, ଏଇଥର ସେପ୍ଟେମ୍ବର ଫାର୍ଷ୍ଟ ଆଡ଼କେ ପଡ଼ିଛେ ବୋଲବାର କଥା। ତ ହେନ୍ତା ହିଁ ପଡ଼ିଥିଲା। ଆଉ ମେ ପରେ ଜୁନ୍, ଜୁଲାଇ, ଅଗଷ୍ଟ, 3 ମାସ ପରେ ମୁଇଁ କରିଥିଲି। ତ ନାଇଁ ନାଇଁ ବୋଲୁଥିଲି, ବାକି ଜଣେ ମଣିଷ ଯିଏ କି ମତେ କରେଇଥିଲେ ଏଇ ଦ୍ୱିତୀୟା ଓଷା ପୁଅ ଜିଉନ୍ତିଆ, ସେ ହଉଛନ୍ ମୋର୍ ଆଈ ଶାଶୁ। ବାକି ସେ କରେଇଥିଲେ, ବାକି ଆଜି ସେ ଆମର ଭିତରେ ନାଇଁ ନା, ମାନେ ମୁଇଁ ଯଦି କରବୁ ହିଁ କରବୁ ବୋଲିକରି, କାଏଁଯେ କି ସେ ପୂଜା ପାଠ ପ୍ରତି ଅଧିକା ମାନେ ଆକୃଷ୍ଟ ଥିଲେ। ତାଙ୍କର ମାନେ ମଲା ଯାଏଁ ସେ ପୁଅ ଜିଉନ୍ତିଆ ପିନ୍ଧିଥିଲେ, ତ ସେନ୍ତା ସେ ବହୁତ ପୂଜା ପାଠକେ ଶ୍ରଦ୍ଧା ହୁଅନ୍, ତ ସେ ମତେ କରେଇଥିଲେ। ବାକି ମାନେ ଆଜି ଭାବଲେ ଗୁଟେ ଅଜବ ଲାଗୁଛେ। ମୁଇଁ ସବୁ ପୂଜା ପାଠରେ ସାମ୍ନା ନେ କାକେ ସେନେ ନାଇଁ କରବାର୍, ମୋର୍ ମନେ ହିଁ ଭାବୁଛେ କି ଯିଏ ପୂଜା ପାଠକେ ବହୁତ ଶ୍ରଦ୍ଧା ହଉଥିଲା, ଆଜି ସେ ନାଇଁ ନା ବୋଲିକରି ମୁଇଁ ଆଜି ବି ବହୁତ ମନେ ପକେଇଛେ। ଆଉ ଏନ୍ତା ମାନେ ବହୁତ ମତେ କାନ୍ଦି ବି ଲାଗଲା। ବାକି କାଁ କରବ, ମୁଇଁ ସାମ୍ନା ମାନେ ଅନ୍ୟ ସାମ୍ନାନେ ମୁଇଁ ଆକ୍ଟିଂ କରି ନାଇଁ ପାରେ, ଲେକିନ୍ ମୋର୍ ମନ୍ ଭିତରେ ମୁଇଁ ବହୁତ ମାନେ ଖରାପ ଲାଗୁଛେ ମତେ। ସବୁ ଯା ପୂଜା ବି ଆସଲେ, ସାବିତ୍ରୀ ଆସଲା ବି ହେନ୍ତା ଲାଗଲା, ଆଜି ପୁଅ ଜିଉନ୍ତା ଆସଲା ବି ହେନ୍ତା ହିଁ ଲାଗଲା। ସକାଲୁ ମତେ ହେନ୍ତା ଲାଗଲା। ମୋର୍ ଆଈ ଥିଲେ ନା ଗଜମା ଫଜମା ରେଡି କରି କରି, ପୁରା ଲିଆ ଭଜେଇ କରି ଗଜମା ରେଡି କରି ପୁରା। ମୋର୍ ଶାଶୁ କିଛି ନାଇଁ କରନ୍, ମୋର୍ ଶାଶୁ କିଛି ନାଇଁ କରନ୍, ଇ ଗଜମା ଫଜମା କିଛି ନାଇଁ, ସବୁ ମୋର୍ ଆଈ ଶାଶୁ। ଆଉ ମୋର୍ ଶାଶୁ ନା ପୁଅ ଜିଉନ୍ତା ଓଷା ବି ନାଇଁ କରବା, ଛାଡ଼ି ଦେଇଛନ୍। ମୋର୍ ଶାଶୁ ମାନେ ସବୁ ତିନିଟା ଯାକ, ସେ ବଡ଼ ଶାଶୁ ସମସ୍ତେ ଛାଡ଼ି ଦେଇଛନ୍, ବାକି ମୋର୍ ଆଈ ଶାଶୁ ନାଇଁ ଛାଡ଼ବାର୍, ମାନେ ନାଇଁ ଛାଡ଼ିଥି ହେଲା। ମଲା ଯାଏଁ ବି ସେ ତାକର୍ ପୁଅ ଜିଉନ୍ତା ପିନ୍ଧିଥିସନ୍। ଆର୍ ଆମେ ନାଇଁ ପିନ୍ଧୁ ଯେ ଆମକେ କହନ୍ କି ତମେ ପୁଅ ଜିଉନ୍ତା କରୁଛ ଆଉ ଜିନ୍ତା ନାଇଁ ପିନ୍ଧବାର୍ କେଁ ବୋଲିକରି। ବେଲେ ଆମର୍ ଆଡ଼େ ସେ କା ହାତେ ପିନ୍ଧବା ଜିନ୍ତା ମିଲସି, ବାକି ମୋର୍ ଶାଶୁ ଘର୍ ଆଡ଼େ ନାଇଁ ମିଲେ, ସେ ଗଲାନେ ପିନ୍ଧବା, ଗଲେଇସନ୍ କି ନି ତ ସେଟା ମିଲସି। ତ ସେଥିଲାଗି ନା ମୁଇଁ ନାଇଁ ପିନ୍ଧୁଥି। ଗଲା ବର୍ଷ ଆନିଥିଲି ମୋର୍ ମା ଘର୍ ଆଡ଼ୁ ଯାଇକରି, ଯେନ୍ଟାକି ହାତେ ପିନ୍ଧବାଟା, ତ ସେଟା ଗୁଟେ ଗୁଟେ ମୁଇଁ ପିନ୍ଧସି ବଲ ତ, ମିଶେଇ କରି ବ୍ରତ ସାଙ୍ଗେ। ତ ବାକି ମୋର୍ ଆଈ ଶାଶୁ ନା ସେ ସୂତାକେ ବି ପିନ୍ଧିଥିବେ, ଆଉ ମରି ସାରିଲା ପରେ ତାକର୍ ଲାଶ୍ ନୁ ବି ସେଟା କଟା ହେଲା। ତ ମାନେ ଭଗବାନ ପ୍ରତି ସେ ଅଧିକା ଭକ୍ତି କରୁଥିଲେ, ସବୁବେଲେ ପୂଜା ପାଠରେ ଧ୍ୟାନ ଦଉଥିଲେ। ତ ମାନେ ବହୁତ ଆଜି ମିସ୍ ଲାଗଲା। ଆଜି ଆମେ ପୂଜା ନାଇଁ କରି, ମାନେ ନାଇଁ କରି ବୋଲିକରି ଏତେ ମିସ୍ ନାଇଁ ଲାଗି, ଆଉ ପୂଜା କରିଥିଲେ ସତେ ବହୁତ ଆଉ ମିସ୍ ଲାଗିଥିତା। ଏନ୍ତା ପୁଅ ଜିଉନ୍ତା ଦିନ ବି ନା ସବୁ ରେଡି କରବେ, ଗଜମା ଫଜମା, ବଡ଼ ବଡ଼ ଗଜମା ଲାଗ୍ସି ଇନେ ପୁଅ ଜିଉନ୍ତା ନେ। ଆପଣ ମତେ ଜାନିଥିବେ ଯେନ୍ ମାନେ ଦ୍ୱିତୀୟା ଓଷା କରୁଛନ୍, ତ ବଡ଼ ବଡ଼ ଲମ୍ବା ଲମ୍ବା ବଡ଼ ବଡ଼ ଗଜମା ଲାଗ୍ସି। ଆଉ ମୁଇଁ ତ କରି ନି ଜାନୁଥି, ଏବେ କରି ଜାନବି ବୋଲେ ତ, ସେତ୍କି ବେଲେ କରି ନି ଜାନୁଥି, କାଜି ନି ଜାନୁଥି କି ମୋର୍ ନାନୀ ବି ନାଇଁ କରନ୍। ଖାଲି ମୋର୍ ଆଈ ଶାଶୁ ସବୁ ରେଡି କରିଦିଅନ୍। ଆମେ ଫଲ୍ ମୂଲ୍ ଯାହା ସବୁ କିଣବାର୍ କଥା ସେଟା ମାନେ କିଣୁ ଆଉ ଯୋଉ ବନ୍ଧକେ ଗାଧି ଆସୁ, ଆସଲା ପରେ ଘରେ ପୂଜା କରୁ, ସେଟା ବି ମୋର୍ ଆଈ କେତେ ହରବର ହେଇଯାଉଥାନ୍, ଚାଲ ନା ଜଲ୍ଦି ଚାଲ। ତ ହେନ୍ତା କରି ବହୁତ ମିସ୍ ଲାଗଲା ଆଜି। ବାକି ଫ୍ରେଣ୍ଡସ୍ ମାନେ, ବହୁତ ମନ ଦୁଃଖ ଲାଗୁଛେ, କାଁଜେ ନା ଇଥର ବି ମୁଇଁ ଦ୍ୱିତୀୟା ଓଷା ନାଇଁ କରି। ଇଥର ବେଲେ ନାଇଁ ସେ କାଁ, ଗଲା ବର୍ଷ ବି ଆମେ ଦ୍ୱିତୀୟା ଓଷା ନାଇଁ କରିଥି, ଯେନ୍ ପୁଅ ଜିନ୍ତାଟା ସମସ୍ତେ ବୁଝବେ ବୋଲିକରି କହିଦେସି ବୋଲେ ତ। ଗଲା ବର୍ଷ ଆମର ବଂଶର ଗୁଟେ ଖରାପ ହେଇଥିଲେ, ତ ସେଥିଲାଗି ଆମେ ନାଇଁ କରିଥି ପୁଅ ଜିନ୍ତା ଓଷା, ଯେନ୍ଟାକି ମାନେ ଚଢ଼େଇ ଚୁଢ଼ା ଦେଇଥିଲୁ ବୋଲ ତ। ବାକି ଇ ବର୍ଷ ଫିର୍ ମୋର୍ ପିରିୟଡ଼ର ଟାଇମ୍ ଚାଲିଛେ, ଆଉ ଆଜି ହଉଛେ ଥାର୍ଡ ନମ୍ବର ଡେ, ତ ସେଥିଲାଗି ମୁଇଁ ନାଇଁ କରି। ଯେହେତୁ ଆଜି ଥାର୍ଡ ନମ୍ବର ଡେ, ଆମେ 2 ଦିନ ରୋଷେଇ ନାଇଁ କରୁ, ଆଜି 3 ନମ୍ବର ଦିନ, ତ ଆଜି ରୋଷେଇ କରସୁଁ ବୋଲ ତ ସୁଧ ସ୍ନାନ କରି କରି। ନାନୀ ମୋର୍ ବଡ଼ ଯା ସେ କର୍ମି ବୋଲୁଥିଲେ। ତାପରେ ସେ ତାଙ୍କୁ ମୁଇଁ କହିଥିଲି ଯେ ମୋରଟା ସବୁ ଚଢ଼େଇ ଚୁଢ଼ା ଦବ ନା ବୋଲିକରି, କାଏଁଯେ କି ମୁଇଁ ଜିଇଁତା ବି ବହୁତ ସାରା କିଣିଥିଲି, କାଏଁଯେ କି ଆମେ ବନ୍ଧକେ ଗାଧି ଯାଇ ଆସୁଁ, ତ ସେନେ ଜିଇଁତା ବଦଲା ବଦଲି, ବଦଲା ବଦଲି ହେସୁଁ ବୋଲ ତ। ତ ଫ୍ରେଣ୍ଡସ୍ ମାନେ, ବହୁତ ଦୁଃଖ ଲାଗୁଛେ ଏଥିଲାଗି ଯେ ଦେଖ, ସମସ୍ତେ ଗାଧି ଗଲେ, ଏବେ ଦେଖିଲି ତ ବହୁତ ମନ ଦୁଃଖ ଲାଗଲା। ଆମେ ଏଇ ଇଭିନିଂ ଟାଇମ୍ରେ ଆଜି ଯେନ୍ତା କି ଦ୍ୱିତୀୟା ଓଷାର ସନ୍ଧ୍ୟାରେ ଆମେ ଗାଧି ଯାଏସୁଁ ଆଉ ଆସିକରି ଓଷା ପୂଜା କରାହେସି। ବହୁତ ଲୋକ ହେଇକିନା କରସନ୍, ବହୁତ ଖୁସ୍ ଲାଗ୍ସି। ଦେଖି ବି ଯିବି ମୁଇଁ, ଆପଣଙ୍କୁ ଟିକେ ଦେଖାବି ଯଦି ହେବା ବୋଲ ତ। ମୋର୍ ବଡ଼ ଯା ସେ କରମି ବୋଲୁଥିଲେ, ଆଉ ମୁଇଁ ବି ତାଙ୍କୁ କହି ସାରିଥିଲି ନା ଯେ ମୋରଟା ଚଢ଼େଇ ଦବ ବୋଲିକରି। ମୁଇଁ ଜିଇଁତା ଘିନିଥିଲି ଆଉ ଧୁବଲାଟା 108ଟା କରି କରି ଚଢ଼େଇ ଦବ। ଯାର୍ ଯେତେଟା ପିଲା ଛୁଆ ଥିବା ବୋଲେ କରସନ୍ ବୋଲ ତ, ବାକି ମୋର୍ ତ ନେନା, ତ ସେଥିଲାଗି ମୁଇଁ 108ଟା ମାନେ ଠାକୁରଙ୍କୁ ଚଢ଼ାସି ସେନେ ଦୁତି ବାହନକୁ। ଆଉ ତାପରେ ଆସଲା ପରେ ମୋର୍ ପୁତୁରାକେ ଝାଡ଼ି ଝୁଡ଼ା କରି ପିନ୍ଧାସି, ବାଲ ଗୋପାଲ ମୋର୍ ଲଡ୍ଡୁ ଗୋପାଲକୁ ପିନ୍ଧାସି, ଜିଇଁତା ମାନେ ଚଉରାରେ ପିନ୍ଧାସି ତ ହେନ୍ତା କରି। ଆଉ ଘରେ ଘରେ ବି ଆମେ ଦିଆ ଦୁଇ ହେସୁଁ, ବନ୍ଧ ନେ ଦେଇକରି ଦିଆ ଦୁଇ ହେସୁଁ, ତ ହେଥିଲାଗି ବହୁତ ସାରା କିଣିଥିଲି। ବାକି ମୋର୍ ବଡ଼ ଯା କର୍ମି ବୋଲୁଥିଲେ ଆଉ ଖୁସ୍ ବି ହଉଥିଲେ, ବାକି କାଁ କରବ, ସେ ବି ନାଇଁ କରନ୍। କାଏଁଯେ କି ଆମର୍ ଗୋସେଇଁ କାକା ଯେନ୍ ଆମର୍ ଘରର୍ ଗୋସେଇଁ, ତ ତାଙ୍କୁ ପଚରା ହେଲା ଯେ ପଚରାଲେ ପରେ ସେମାନେ କର୍ମୁ କି କେନ୍ତା ବୋଲିକରି। ତ ଯେହେତୁ ମୋର୍ ଆଇ ଶାଶୁ ଖରାପ ହେଇଛନ୍, ବର୍ଷେ ନାଇଁ ହେବା, ତ ସେଥିଲାଗି ସେମାନେ ମନା କଲେ କରବା ଲାଗି ଯେ ତମେ ନାଇଁ କର କିଛି ପୂଜା ବୋଲିକରି। ତ ସାବିତ୍ରୀ କେନ୍ତା କଲ ବୋଲେ ସେଟା ଗୋଟେ ଅଲଗା, ସେଟା ଯାଇକରି ତମେ ବସିଥିଲ, ଏଇଟା ତ ପୂଜା ନାଇଁ କଲେ ନାଇଁ ଚଲେ କହେଲାକେ ଫିର୍ ମୋର୍ ନାନୀ ପୂଜା ନାଇଁ କରେ ବେଲେ ଫିର୍ ମୁଇଁ ତାଙ୍କୁ କହେଲି ଯେ ପୂଜା ନାଇଁ କଲେ ଚଢ଼େଇ ତ ଦେମା। ସେମାନେ ବି କହେଲେ, ଆଉ ସେ ଦୁବଲାଟା ଲୁଟି ବାଛଲେ 108ଟା, 108ଟା ବୋଲେ ତ ସେମାନେ ବି 108ଟା କରସନ୍, ଯେହେତୁ ତାଙ୍କର ବି ମାନେ ଗୁଟେ ହିଁ ବାବୁ, ସେଥିଲାଗି। ତ ଆଜି ନା ଆମେ ପୁରାପୁରି ଉପାସ ଅଛୁଁ। ଏଇଟା ହଉଛେ ନିର୍ଜଳା ବ୍ରତ, ପାଣି ନାଇଁ ପିଇ କରି ରହେସନ୍। ଆଉ ମତେ ନା ଏଥର ବହୁତ ୱିକ୍ ଲାଗୁଛେ। କାଁଯେ ୱିକ୍ ଲାଗୁଛେ ସେଟା ବି କହିଦେସି। ୱିକ୍ ମତେ ଇଥିର୍ ଲାଗି ଲାଗୁଛେ ଯେ ନାଇଁ ସେ କାଁ, ମୁଇଁ କାଲିଠୁ ମୁଇଁ କିଛି ନାଇଁ ଖାଇବାର୍। କାଲିଠୁ ଏକରେ ତ ମୋର୍ ପ୍ରୋବ୍ଲେମ୍ ଚାଲିଛେ, ଆଉ ଦୁଇରେ ମୋର୍ ଦେହ ବି କାଲି ଖରାପ ହେଇଯାଇଥିଲା। କାଁ କରବ, ତ ସେଥିଲାଗି ନା କାଲିଠାରୁ ମୁଇଁ ନାଇଁ ଖାଇବାର୍ ବେଲେ ମୋର୍ ପେଟ୍ ଖରାପ ହେଇଯାଇଥିଲା। ତ ମୁଇଁ ମୋର୍ ଯଦି ପେଟ୍ ଭଲ୍ ନାଇଁ ଥିବା ବେଲେ ମୁଇଁ କିଛି ନାଇଁ ଖାଏ, ଅମୃତ ହେଲେ ବି ନାଇଁ ଖାଏ। ମତେ ବହୁତ କାଲି ଖରାପ ଲାଗୁଥିଲା, ଇନଡାଇଜେସନ୍ ଭଳିଆ ଲାଗଲା। ତ ସେଥିଲାଗି କାଲିଠାରୁ ମୁଇଁ କିଛି ନାଇଁ ଖାଇ। ସକାଲେ ବି ଭାତ ଦେଲେ ମୋର୍ ଶାଶୁ ମା, ତ ସେଟା ବି ନାଇଁ ଖାଇ। ଆଉ ସନ୍ଧ୍ୟାବେଳେ ବି ଦେଲେ, ସେଟା ବି ନାଇଁ ଖାଇ, ଜଷ୍ଟ ଟିକେ ଟିକେ ଛୁଇଁଥିଲି ବସ୍। ଆଉ ସନ୍ଧ୍ୟାବେଳେ ମେଡ଼ିସିନ ଖାଇଲି। ତ ମୋର୍ ମଝିଆ ଶ୍ୱଶୁର ଏକା ମେଡ଼ିସିନ ଦେସନ୍, ବହୁତ ବଢ଼ିଆ ମେଡ଼ିସିନ ଦେସନ୍, ବହୁତ ଭଲ୍ କାମ ଦେସି। ତ ତାଙ୍କର ମେଡ଼ିସିନ ଫିର୍ ଖାଇଲି, ସେଟା ବି ଭାତ ଟିକେ ରଚେ ଖାଇଥିଲି ରାତିନେ, ଆଉ ମେଡ଼ିସିନ ଖାଇଲି, ଆଉ କିଛି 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 କାଲି ନାଇଁ ଖାଇଥି ମୁଇଁ। ତ ଆଜି ଭଲ୍ ଲାଗଲା ଦେହ, ବାକି କାଁ କରବା, ଆଜି ଫିର୍ ଉପାସ ପଡ଼ିଗଲା। ଉପାସ ପଡ଼ିଗଲା କେ ଆଜି ବହୁତ ୱିକ୍ ଲାଗୁଛେ। ଆଉ ନାଇଁ ହେଲେ ଯଦି କାଲି ଖାଇଥିତି ବେଲେ ଆଜି କିଛି ନାଇଁ ଲାଗତା ବୋଲେ ତ, ବାକି ମୋର୍ 2 ଦିନ ଉପାସ ଭଳିଆ ହେଇଗଲା। ତ ସତେ ବହୁତ ଆଜି ମତେ ବହୁତ ୱିକ୍ ଲାଗୁଛେ, ୱିକ୍ ଲାଗୁଛେ ବି ବଢ଼ିଆ ଫ୍ରେଶ୍ ଦେଖାଯାଉଛେ ନି କହ? ପୁରାପୁରି ଫ୍ରେଶ୍ ନା, ବଢ଼ିଆ ଦେଖାଯାଉଛେ, ବୋଲେ ଫ୍ରେଶ୍ ଦେଖାଯାଉଛେ। ଆଉ ମୁଇଁ ଅଲଗା ଦିନ ମୁହଁ ଧୁଏ କି ନାଇଁ ଧୁଏ, ଉପାସ ବାର ଦିନ ମୁଇଁ ଆଗେ ମୁହଁ ଧୋଇଥିବି ନା, କାଏଁ କି କେହି ନାଇଁ ଭାବୁ ଯେ ଉପାସ କରୁଛୁ ଯେ ତୋର ମୁହଁ ଶୁଖି ଯାଇଛେ ବୋଲିକରି। ସାହୁ ବାବୁକେ ସକାଲେ ରାନ୍ଧି ଦେଇଥିଲି ଭାତ, ଡାଲି ଆଉ ଆଲୁ ଝୁନଗା ଭଜା, ଟମାଟୋ ଖଟା, ଏସବୁ ସକାଲେ କରିଦେଇଥିଲି। ଆଉ ଏବେ ଇଭିନିଂ ଟାଇମ୍ରେ ବାସନ ଫାସନ ମାଜଲି, ଟିକେ ଗଡ଼ଲି ବୋଲେ ତ ଝୁମରା ହେଲେ ଲାଗ୍ବା କେଁ, 2 ଦିନ ଉପାସ କରିଥିବ ବୋଲେ ଝୁମରା ତ ନାଇଁ ଲାଗଲା ମତେ। ବସ୍ ଟିକେ ଗଡ଼ଲି, ଆଉ କିଛି କାମ ନାଇଁ କରି। ପୂଜା ସାମଗ୍ରୀ ତ ଯୋଗଡ଼ା ଫୋଗଡ଼ା କିଛି ନାଇଁ ନା, ମୋର୍ ନାନୀ ଧୁବ୍ ଲଟା ଲୁଟି ଦୁଇଟା ବାଛଲେ ବୋଲେ ତ ଦୁଇ ସେଟା ସେ ଆଉ ଗୋଟେ ମୋର୍ ବଡ଼ ଶ୍ୱଶୁର ଘର ନାନୀକୁ, ମୋର୍ ବଡ଼ ଯା ତାଙ୍କୁ ଦେଇଛନ୍, ସେ ଚଢ଼େଇ ଚୁଢ଼ା ଦେବେ। ତ ଉପାସ ତ କରିଛୁଁ, ଉପାସ ଥୋଡ଼ି ନା ଭାଙ୍ଗମୁ କେଁ, ଆମେ ପୂଜା ନାଇଁ କରୁ ବୋଲିକରି। ଚପଲ ଧୋଇଥାଇଛେ। କାରଣ ଭୂଷଣ ଦୁଃଖେ ଜନନୀ ମନରେ ହୁସିଆ, ଯେତେ ବର୍ଷ ଚେତା ପିଲା ବାସେ। ପକାଇ କରିଅରେ ସତୁରି, ସାନ ଶୃଗାଳ ତ କାହିଁ ଖାଇନି, ଅତି ମାଂସ ହୋଇ ପକାଇଥିଲି, ଶିଆଳ ଗଣ୍ଡେ ଲୁଚାଇ ଆଣି, କୋରଣ ଭିତରେ ରଖିଲା ପୁଣି। ଶିଆଳ ମନରେ ହୋଇ ବିମୁଖ, ଗାତାରେ ଶୁଣି ନ ପାରିଲା ଭୋକ, ବିଲ ସଙ୍ଗତରେ ତାଳେ ନ ବସି, କୋରଣ ଭିତରେ ପଶିଲା ଆସି, କୋରଣ ଭିତରେ ରଖିଛି ଯାହା, ମୁଡୁ ମୁଡୁ କରି ଚୋବାଇ ତାହା। ବିଲ ଡାକି ଦେଲା ଆଲୋ ଭଉଣୀ, ମୁଡୁ ମୁଡୁ କରି ଖାଅ ପୁଣି। ଶିଆଳ ବୋଲିଲା ନାହିଁ ତ କିଛି, କଣ ଖାଇବି ଓଷା କରିଛି, ଗାତାରେ ଯାହା ମୋ ସ୍ଥାନ କଲିଛି, ଚିତି ମୁଡୁ ମୁଡୁ ବାଜୁଛି ପାଟି ଗାଇ, ତିରୁ ମୁଁ ଡାକି ବସି ନ ପାରଇ, ଶୀତ କାଳରୁ କୋରଡ଼େ ପଶୁଇ। କୋରଡ଼େ ପଶି ମାଂସ ଖାଇଲା, ବିଲଟି ଡାଳେ କାଠାରେ ରହିଲା, ଏମନ୍ତ ତହିଁ ପାହିଲା କରାତି, ପକାଇ ଦିନ ତହିଁ ଥିଲେ ବସି। ବିଲ ଶିଆଳ ପାଇଲେ ପୋଷଣ, ପକାଇ ଦିନେ ଲୋଭିଲେ ମରଣ, ନବମ ଛାନ୍ଦକ କାଢ଼ିଲା ଶେଷ। ହରେ ଏକନ୍ତରେ ଶୁଣ ସୁଜନ, ବିଲ ଶିଆଳଙ୍କୁ ମାନ। ବାହନ କାକା ଫଳେ ଦୁହେଁ ଜନମିଲେ ଉତ୍ତମ କୁଳେ ସୁନ୍ଦରୀ ସୁକୁମାରୀ ସୁଲୋଚନ ହୋଇଲେ ଦୁଇ ଭଉଣୀ। ଶିଆଳବତୀ ଯେହେତୁ ଆସି ହେଲା, ତାରାବତୀ ତାର ନାମ ହୋଇଲା। ଶିଆଳ ହୋଇଲା ସାନ ଭଉଣୀ, କୁଳବତୀ ହେଲା ନାମ ତା ପୁଣି। ସୁକୁମାରୀ ହୋଇ ପିତାର ବଳି ଆନନ୍ଦ ହୋଇ ବୋଲେ। ଏମନ୍ତ ପକାଇ ଦିନ ଅନ୍ତରେ ସାଧବ ମନ୍ତେ ଦୁହେଁ ବୋଲେ। ତାରାବତୀ ଅଟେ ବଡ଼ ଭଉଣୀ, ମନ୍ତେ ବିଭା ହେଲେ ତାହାକୁ ପୁଣି। ବୀରରେ କୁଳବତୀ ହୋଇଥିଲା, ସାଧବ ନାରୀ ସାଧବାଣୀ ହେଲା। ଭୋଗକୁ ବର୍ଷ 15 ବଳେ, ଭୋଗ ମିଲେ ଧର୍ମ ସୁଫଳେ। ଶିଆଳ ଜଗତ ଖନନ କଲା, ବଳି ସଂସାରେ ରହିଲା। ବୀର କାଶାରେ ମତ ଆଚରିଲା, ଅନେକ ପୁତ୍ର ଜାତ କଲା। ଏବେ ମହିମାରେ ଦ୍ୱିତୀୟା ଓଷା କଲା ଲୋକଙ୍କର ସୁଫଳ। ତ ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଏନ୍ତା କିନା କରସନ୍ ପୁଅ ଜିଉଁତିଆ, ମାନେ ଦ୍ୱିତୀୟା ଓଷା। ଆମର କେସିଙ୍ଗା ସାଇଡ୍ ନା ଏନ୍ତା କରସନ୍ ବୋଲ। ତ ଆମର ମା ଘର ସାଇଡ୍ରେ କେନ୍ତା କରସନ୍ ଯେ ମୁଇଁ ତ ଜାନି ନାଇଁ, କେବେ ଆମେ ଦେଖି ନାଇଁ। ଆଉ ଯେହେତୁ ଆମର ଭବାନୀପାଟଣା ଟାଉନ୍, କିଏ କେନେ କରୁଛନ୍, ଆମର ଆସପାସର ଲୋକ ଏତେ ନାଇଁ କରନ୍, ତ ଆମେ ନାଇଁ ଜାନିତି। ବଟ୍ ମୋର୍ ଶାଶୁ ଘର ଗାଁରେ ବାହା ହେଇକିନା ଆସ୍ଲା ବେଲେ କରବ। ପିଲା ଛୁଆ ହେଇଥିଲେ ବି ପିଲା ଛୁଆ ମାନଙ୍କର ଲାଗି ଇ ପୂଜା କରାଯାଏସି। ଆଉ ପିଲା ଛୁଆ ନାଇଁ ହେଇଥିଲେ ବି ପିଲା ଛୁଆ ହଉ ବୋଲିକରି ଇ ପୂଜା କରାଯାଏସି। ଯାହାର ନା କି କିଏ କହେସନ୍ ଦୁତିବାହନ ଓଷା ବି ବୋଲସନ୍। ଇନର୍ ଇଷ୍ଟ ଦେବତା, ଇନର୍ ଠାକୁର ହଉଛନ୍ ଦୁତିବାହନ, ଆଉ ଷଠି ବୁଢ଼ୀ ତାକର ମା ବୋଲ ତ, ଆଉ ସୂର୍ଯ୍ୟ ଦେବତା ତାକର ବାପା, ମାନେ ଦୁତିବାହନଙ୍କର ବାପା ହଉଛନ୍ ସୂର୍ଯ୍ୟ ଦେବତା। ତ ତାଙ୍କର ପୂଜା ଇନେ କରାଯାଏସି। ବନ୍ଦ ତିନିଟା ଖୋଲା ଯାଏସି, ସେଟା ଦୁଇ ଦୁଇ ହାତ ଏନ୍ତା ଥିବା। ତ ବଡ଼ ବନ୍ଦ ଗୁଟେ ଥିସି, ଯେନେ କି ମଝିରେ ତୁଳସୀ ଗଛ ଲଗା ହେସି, ଆଉ ଦୁଇ ସାଇଡ୍ କେ ଦୁଇଟା, ଗୁଟେ ଡେବ୍ରି ବନ୍ଦ, ଗୁଟେ ଖେରି ବନ୍ଦ କୁହାଯାଏସି। ଡେବ୍ରି ବନ୍ଦ କେ ଡେବ୍ରି ହାତେ ଆଳତି କରସନ୍, ସବୁ କରସନ୍, ଆଉ ଖେରି ବନ୍ଦ କେ ଖେରି ହାତେ। ତ ହେନ୍ତା ଇନେ କରାଯାଏସି। ତାପରେ ସମସ୍ତଙ୍କର ଭୋଗ ଗୁଟେ ଜାଗାରେ ରଖାଯାଏସି, ଆଉ ସେଟା ସମସ୍ତଙ୍କୁ ପଛେ ପାଣି ଛିଡ଼ି କରି ବଣ୍ଟା ଯାଏସି। ତାପରେ ଦୁତିବାହନକୁ ନେ ସେକା ହଳଦୀରେ ବନା ହେଇଥିସି, କିଏ ମୂର୍ତ୍ତି ବି ରଖିଥିସନ୍। ତ ସେନ୍ତା କରି ସବୁ ଆଡ଼େ କିନ୍ଦ୍ରେ କିନ୍ଦ୍ରେ କରି, କ୍ଷୀର ପିଏଇ କରି, ସେକା ସୁକି କରି କରି ନେ ସେକା ଠାକୁରଙ୍କୁ ସବୁଆଡ଼େ ନେସନ୍, ଯେନ୍ତା କି ଅଲଗା ପୂଜା ମାନଙ୍କରେ ବି କରସନ୍, ଜନ୍ମାଷ୍ଟମୀରେ ଯେନ୍ତା କରସନ୍, ତ ସେନ୍ତା ଇନେ ବି ହେନ୍ତା କରାଯାଏସି। ତାପରେ ଅରୁଆ ଚାଉଲ ସମସ୍ତେ ଗୁଟେ ଗୁଟେ ଚୁଖନି, ମାନେ ଗୁଟେ ଗୁଟେ ଦନା ଦେସନ୍, ଯେନ୍ଟାକେ କି ଧୁଇ କରି ଲିଙ୍ଗ ତୁଲା ହେସି। ତ ଯେନ୍ମାନଙ୍କର ପିରିୟଡ଼ ଡେଗିଥିସି ସେମାନେ, ମୁଇଁ ପୁରା କ୍ଲିୟରଲି କହିଦଉଛେଁ, ଯେନ୍ମାନଙ୍କର ପିରିୟଡ଼ ଡେଗିଥିସି ସେମାନେ ସେ ଲିଙ୍ଗ ନାଇଁ ତୁଲନ୍, ଯେନ୍ମାନଙ୍କର ପିରିୟଡ଼ ନାଇଁ ଡେଗିଥିବା, ପିଲା ଛୁଆ ଲାଗି ସେମାନେ ଲିଙ୍ଗ ତୁଲସନ୍। ଆଉ ଆଲତି ହେସି, ପୂଜା ହେସି, ଭୋଗ ସମସ୍ତଙ୍କୁ ବଣ୍ଟା ହେସି, ସମସ୍ତଙ୍କରନୁ ଆଶୀର୍ବାଦ ନେସନ୍। ଆଉ ଏନେ ଯେନ୍ ବନ୍ଦ ଗୁଟେ କରାହେଇଛେ, ଯେନ୍ ତିନିଟା ବନ୍ଦ କହେଲି, ଗୁଟେ ବନ୍ଦ ନେ ମାଛ୍ ଛଡ଼ା ଯାଏସି, ଯେନ୍ଟା କି କଳା ଜିଆ ମାଛ୍, ଜିଆ ମାଛ୍ ବୋଲସନ୍। ତ ଯେତେଟା ମିଲଲା ସେତେଟା ଛାଡ଼ସନ୍ ବୋଲ ତ। ଆଉ ପାଣିକେ ଟିକେ ଯିଏ ହଲେଇ ଦେବା ଜଣେ, ତାପରେ ଯାର୍ ନେ ସେ ମାଛଟା ଜମ୍ପ କଲା, ଡେଇଁଲା ନେ ସେକେ, ତାକେ ଘରେ ପିଲା ଛୁଆ ନାଇଁ ହେଲା ଲୋକମାନେ ଅଧିକାଂଶ କାନି ପତେଇ କରି ସେ ଜାଗାରେ ରହେସନ୍ ବୋଲ ତ। ତ ଯାର୍ନେ ଡେଗଲା ତାର୍ନେ ଜଲ୍ଦି ତାଙ୍କ ଘରେ ଛୁଆ ହେବା ବୋଲିକରି କହେସନ୍। ବାକି ଭଗବାନଙ୍କର ଇଚ୍ଛା କାର୍ନେ କେବେ ସେ ଶୁଭ ଦିନଟା ଆସ୍ସି। ତ ସେନ୍ତା ଏନ୍ତା ହେଇକରି ଇ ପୂଜାଟା ଇ ଦିନ ଏଣ୍ଡ ହେସି। ତାପରେ ସକାଲ ହେସି, ସକାଲ ହେଲେ ସମସ୍ତେ ସୂର୍ଯ୍ୟୋଦୟ ପୂର୍ବରୁ ବନ୍ଧକେ ଯାଏସନ୍, ବନ୍ଧକେ ଯାଇକରି ଦୀପ ଫିପ ପୂଜା ସବୁ କରସନ୍। ତାପରେ ସମସ୍ତେ ଜିନ୍ତା ଦିଆ ଦୁଇ ହେସନ୍, ଜୁହାର କରାକରି ହେସନ୍। ତାପରେ ଘରକେ ଆସନ୍, ଘରକେ ଆସିକରି କ୍ଷୀରି ପିଠା ଯିଏ କରବାର ଅଛି କରସନ୍, ନା ହେଲେ ତ ସିድନି ଅଟାରେ କରସନ୍। ତାପରେ ଚିଲ ଶାଗୁଣାଙ୍କୁ ଭୋଗ ଦିଆହେସି। ଆଉ ତାରପରେ ଚିଲ ଶାଗୁଣାଙ୍କୁ ଭୋଗ ସରଲା ପରେ ତାପରେ ପୁଅମାନକେ ଝିଅମାନକେ ଏନ୍ତା ବନ୍ଧା ବନ୍ଧି କରି କରି ଯେନ୍ ଦୁବଲଟା 108ଟା କରିଥିସନ୍, ଚାଉଲ 108ଟା, ଯେନ୍ଟା ବିଡ଼ା ବନ୍ଧା ହେଇଥିସି, ଭିତରେ କାକୁଡ଼ି ଗୁଟେ ଥିସି, ତ ସେ ବିଡ଼ା ବାନ୍ଧଲାଟାକେ ପୁଅକେ ଝାଡ଼ସନ୍ ଆଉ ପୁଅ ଝିଅମାନକୁ ତାପରେ ଜିନ୍ତା ପିନ୍ଧାସନ୍। ଏନ୍ତା କରି ପୁଅ ଜିଉଁତିଆ ଓଷାଟା କମ୍ପ୍ଲିଟ୍ ହେସି ଆମର୍ ଆଡ଼େ। ଆପଣମାନଙ୍କର ଆଡ଼େ କେନ୍ତା କେନ୍ତା କରସନ୍, ଆପଣମାନେ ନିଶ୍ଚୟ କହେବେ। ଆଉ ଇନେ ଯେନ୍ ଫଳମୂଳ ପନିପରିବା ଯାହା ନେ ଛୁଇଥିସନ୍, ସେଟାକେ ଦ୍ୱିତୀୟା ଓଷାର ତାର୍ ବାସି ଦିନ ଘାଣ୍ଟ ତରକାରୀ କରାଯାଏସି, ଯେନ୍ଟାକେ କହେସନ୍ ଦ୍ୱିତୀୟା ଘାଣ୍ଟ। ଆମର୍ ଆଡ଼େ ଏନ୍ତା କରି ପୂଜା କରାଯାଏସି। ପ୍ଲିଜ୍ କହେବେ ଆପଣମାନଙ୍କର ଆଡ଼େ କେନ୍ତା କେନ୍ତା ପୂଜା କରାଯାଏସି। ପଲେଇ ଆସିଛେଁ ଭୋଗ ଧରି କରି। ଆଉ ଆମର୍ ସାହୁ ବାବୁଜୀ ଯେ ତାଲା ଦେଇକରି ଯାଇଛନ୍ କେନ୍ ଆଡ଼େ ବୁଲି ବୁଲି। ବାକି ମୁଇଁ ଆସିକରି ୱେଟ୍ କରିଛେଁ ବାହାରେ, ତାଙ୍କୁ ଫୋନ୍ କରିଛେଁ, ବାକି ନାଇଁ ଆସବାରଟା। ଦେଖ, ଭୋଗ ଦେଖ। ପୂଜା କରବ, ଉପାସ କରବ, ଫିର୍ ପୂଜା ପାଖେ ଟିକେ ନାଇଁ ଯିବ ବେଲେ ଥୋଡ଼ି ମନ୍ ଲାଗ୍ସି କେଁ? ସେ ପୂଜା କର କି ନାଇଁ କର, ବାକି ପୂଜା ପାଖେ ଟିକେ ଗଲେ ହିଁ ମନକେ ଶାନ୍ତି ମିଲସି। ସୋ ଫ୍ରେଣ୍ଡସ୍, ବର୍ତ୍ତମାନ ସାହୁ ବାବୁଙ୍କୁ ଭୋଗ ଦେଇଦେଲି, ଆଉ ମୁଇଁ ବି ଭୋଗ ଖାଇଦେଲି। ମୁଇଁ କେବେ ବି ଆମେ ଭୋଗ ନାଇଁ ଖାଉଁ, ଯେବେ ପୂଜା କରବାର ଥିସି ବୋଲେ ତ, କାହିଁକି ନେକ୍ସଟ ଦିନ ଆମେ ବନ୍ଧକେ ଯାଏସୁଁ, ବନ୍ଧକେ ଯାଇକରି ଆସଲା ପରେ ହିଁ ଭୋଗ ଖାଏସୁଁ ସକାଳ ବେଲେ ବୋଲେ ତ। ବାକି ଏଥର ତ ଆମେ ନାଇଁ ଯାଉନା, ମାନେ ମୁଇଁ ନାଇଁ ଯାଏନା, ତ ସେଥିଲାଗି ମୁଇଁ ଭୋଗ ଖାଇ ଦେଇଥିଲି, ମାନେ ଖାଇଦେଲି ଠାକୁରଙ୍କରଟା ବୋଲେ ତ, ଆଉ କିଛି ବି ନାଇଁ ଖାନା, ବସ୍ ଏନ୍ତା ଶୋଇଦେମି। ସକାଳ ହେଲେ ଦେଖାଯିବା। ଚା ଚୁଆ ବି ପିଇସି, ବାକି ନା ପିଏନା କି ପିଇମି ଯେ ଦେଖମା, ବନାଲେ ବନାମି। ବର୍ତ୍ତମାନର ଟାଇମ୍ ହେଇଛେ 8:20, ଦେଖି ପାରୁଥିବେ। ବର୍ତ୍ତମାନ କାମ ସରିଲା, ସବୁ ବି ଖାଇ ସାରିଲେ ନା, ଆଉ ଶୁଇମା। ଆଜି ବ୍ଲଗ୍ ବି ନାଇଁ ଦେଲି, ଆଜି ମତେ ବିଲକୁଲ ଭଲ ଲାଗୁଥିଲା। ଆଜି ବ୍ଲଗ୍ ଏଡିଟ୍ କରିପାରି ନାଇଁ କି କିଛି ନାଇଁ, ମତେ ମାନେ ପୁରା ବହୁତ ୱିକ୍ ଆଜି ଲାଗୁଥିଲା, ତ ସେଥିର୍ଲାଗି। ତ ସମସ୍ତେ ଦୁତିବାହନ ଓଷା, ଦ୍ୱିତୀୟା ଓଷା ଆଉ ପୁଅ ଜିଉଁତିଆ ଓଷା, ମାନେ ଆମର ସାଇଡ଼୍ର, ସବୁ ସାଇଡ଼୍ର ଟିକେ ଟିକେ ନାଁ ଚେଞ୍ଜ ହେଇଛେ ନା, କହିଦଉଛେ ସେଥିଲାଗି। ତ କେନ୍ତା କେନ୍ତା କଲେ କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ। ଯଦି ଆଜିର ବ୍ଲଗ୍ ଭଲ ଲାଗୁଛେ, ଆମର କଳାହାଣ୍ଡିର ବ୍ଲଗ୍ ଯଦି ଆପଣଙ୍କୁ ଭଲ ଲାଗୁଛେ, ଆମର କଳାହାଣ୍ଡିର ପୂଜା, ଆମର କଳାହାଣ୍ଡିର ପୁଅ ଜିଉଁତା ପୂଜା ଆମେ ଏନ୍ତା କିନା କରସୁଁ। ମୁଇଁ ନାଇଁ କଲେ କାଁ ହେଲା, ସମସ୍ତଙ୍କର କଲାଟା ମୁଇଁ ଆପଣଙ୍କୁ ଦେଖେଇଛେଁ। ଯଦି ଭଲ ଲାଗିଛେ ବୋଲେ ଭିଡ଼ିଓକେ ଗୋଟେ ଲାଇକ୍ କରବେ, ଚ୍ୟାନେଲରେ ନୂଆ ଅଛନ୍ ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ଆଉ ଫ୍ୟାମିଲି ଆଉ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଭିଡ଼ିଓକେ ଟିକେ ଟିକେ ସେୟାର କରିଦେବେ। ରହିଲି, ଟାଟା, ବାଇ ବାଇ, ଗୁଡ୍ ନାଇଟ୍। ଦେଖା ହେମା ନେକ୍ସଟ ବ୍ଲଗ୍ରେ।